ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧା ଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସହଜ ଆଉ ସ୍ୱାଦିଷ୍ଟ ତରକାରୀର ରେସିପି। ଆପଣମାନେ ବି ମୁଗ ଡାଲି ଦିଆ ଏଇ ତରକାରୀକେ ନିହାତି ଭାବରେ ଥରେ ଟ୍ରାଇ କରିପାରବେ, ବହୁତ ହି ବଢ଼ିଆ ଲାଗବା ଖାଇବାର୍ ଲାଗି। ଆଜିର ଏ ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଲେ ଲାଇକ୍ ଗୁଟେ ନିହାତି କରବେ, ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଆପଣମାନେ ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ତରକାରୀର ରେସିପି ଆରମ୍ଭ କର୍ମା। ପନିପରିବାକେ ବହୁତ ଭଲ ଭାବରେ ମୁଇଁ ଧୁଇ ଦେଇଥିଲି। ଧୁଇ ସାରଲା ପରେ ଏନେ ମୁଇଁ କାଟିକି ନେଇକି ଆସିଛେଁ ଜହ୍ନି। ଆଉ ଜହ୍ନିର ତାର ଚୁପା ବାହାର କରିକି ତାକେ ଏନ୍ତା ରାଉଣ୍ଡ ସେପ୍ରେ କାଟିକି ନେଇକି ଆସିଛେଁ। ଆଉ ଜହ୍ନିକେ ଆପଣମାନେ ଟିକେ ବଡ଼ ବଡ଼ ସାଇଜ୍ରେ ଏନ୍ତା କାଟିକି ୟୁଜ୍ କରବେ। ଜହ୍ନି ବହୁତ ଜଲ୍ଦି କୁକ୍ ହେଇଯିସି। ହାଫ୍ ଗିନା ହଳଦିଆ ମୁଗ ଡାଲି ନେଇଯାଇଛେଁ। ଲାଉର ବି ତାର ଚୁପା ବାହାର କରିକି ବହୁତ ଭଲ ଭାବରେ ଧୁଇ ଦେଇଥିଲି ଆଉ ଏନ୍ତା ଛୋଟ ଛୋଟ ପିସେସ୍ରେ ମୁଇଁ କାଟିକି ୟୁଜ୍ କରୁଛେଁ। ଇ ପ୍ଲେଟ୍କେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଇନେ ମୁଇଁ ଦେଖେଇ ଦଉଛେଁ, ଆଉ ଗୁଟେ ପ୍ଲେଟ୍ରେ ନେଇଯାଇଛେଁ ଗୁଟେ ବଡ଼ ସାଇଜ୍ର ଆଲୁକେ, ଏନ୍ତା ତାର ଚୁପା ବାହାର କରିକି ଛୋଟ ଛୋଟ ପିସେସ୍ରେ ଏନ୍ତା କାଟିକି ନେଇଯାଇଛେଁ, ଦେଖି ପାରୁଥିବେ ଆପଣମାନେ। ପରିବା କଟା ସବୁ ରେଡି ହେଇଯାଇଛେ। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଳେଇ ଆସିଛେଁ। ଲୋ ଟୁ ମିଡିୟମ ମଝିରେ ରଖିଦେଇଛେଁ ଫ୍ଲେମ୍କେ। ଆଉ ହାଲକାରେ କଢ଼େଇ ବି ଗରମ ହେଇଯାଇଛେ। ତ ଚାଲୁନ୍, ମୁଗ ଡାଲିକେ ଆମେ ଟିକେ ଭାଜି ଦେମା। ଆଉ ମୁଗ ଡାଲିକେ ଭାଜିକି ହିଁ ଆପଣମାନେ ୟୁଜ୍ କରବେ। ତ ଚାଲୁନ୍, ମୁଗ ଡାଲି ଆଡ୍ କରି ସାରଲା ପରେ ଆମେ 2 ମିନିଟ୍ ପାଖାପାଖି ଭାଜି ଦେମା। ତ ଦାଇଲର କଲର୍ ଟିକେ ଚେଞ୍ଜ ହେଇଯାଇଛେ, ଦେଖେଇ ଦଉଛେଁ ମୁଇଁ ଆପଣମାନକେ, ଆଉ ବହୁତ ଭଲ କରି ଭାଜି ହେଇଯାଇଛେ। ତ ଚାଲୁନ୍, 2 ମିନିଟ୍ ବି ପାଖାପାଖି ହେଇଯାଇଛେ, ଆଉ ମୁଗ ଡାଲି ବି ବହୁତ ଭଲ ଭାବରେ ଭାଜି ହେଇଯାଇଛେ। ଏବେ ଆମେ ମୁଗ ଡାଲିକେ ଗୁଟେ ବାଉଲକେ ଟ୍ରାନ୍ସଫର କରିଦେମା। ମୁଗ ଡାଲିକେ ବହୁତ ଭଲ ଭାବରେ ଦୁଇରୁ ତିନି ଥର ମୁଇଁ ଧୁଇ ଦେଇଥିଲି। ଧୁଇ ସାରଲା ପରେ ଇନେ ପାଏନ୍ ଦେଇକି ଟିକେ ଏନ୍ତା ଭିଜେଇକି ମୁଇଁ ରଖି ଦଉଛେଁ 5ରୁ 10 ମିନିଟ୍ ପାଖାପାଖି। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ ଆଉ କଢ଼େଇ ଗରମ ହେବାର୍ ଲାଗି ରଖି ଦେଇଥିଲି। ତ ଚାଲୁନ୍, କଢ଼େଇ ବି ଭଲ କରି ଗରମ ହେଇଯାଇଛେ। ଏବେ ଆମେ ଇନେ ତେଲ୍ ଆଡ୍ କରିଦେମା। 1 ବଡ଼ ଚାମଚ ଇନେ ମୁଇଁ ତେଲ୍ ଦେଇ ଦଉଛେଁ ଆଉ ତେଲ୍କେ ଆମେ ହାଲକାରେ ଗରମ ହେବାର୍ ଲାଗି ଛାଡ଼ିଦେମା। ଫ୍ଲେମ୍କେ ଇନେ ମୁଇଁ ରଖି ଦେଇଛେଁ ମିଡିୟମ ଫ୍ଲେମ୍ରେ। ତେଲ୍ ଗରମ ହେଇ ସାରଲା ପରେ ଇନେ ହାଫ୍ ଚାମଚ ପାଖାପାଖି ଆମେ ଜିରା ଆଡ୍ କରିଦେମା। ଆଉ ଜିରାକେ କିଛି ସେକେଣ୍ଡ ଆମେ ଏନ୍ତା ଫୁଟବାର୍ ଲାଗି ଟିକେ ଛାଡ଼ିଦେମା। ତାର୍ ସାଙ୍ଗେ ଇନେ ଦୁଇଟା ଛୋଟ ସାଇଜ୍ର ତେଜପତର ବି ଆଡ୍ କରିଦଉଛେଁ। ତ ଦେଖିପାରୁଥିବେ, କିଛି ସେକେଣ୍ଡ ହେଇଗଲା ପରେ ଆମେ ଇନେ ଆଡ୍ କରିଦେମା ଅଦା ଆଉ କଞ୍ଚା ଲଙ୍କା ଆଡ୍ କରିଦଉଛେଁ। ଅଦାକେ ମୁଇଁ ଗ୍ରେଟ୍ କରିକି ନେଇଯାଇଥିଲି। ଅଦା ଆଉ କଞ୍ଚା ଲଙ୍କା ଆଡ୍ କରି ସାରଲା ପରେ ଆମେ 1 ମିନିଟ୍ ପାଖାପାଖି ଭାଜିଦେମା। 1 ମିନିଟ୍ ଭଲ କରି ଭାଜି ହେଇ ସାରଲା ପରେ ଇନେ ଆମେ କଟା ଆଲୁ ଆଡ୍ କରିଦେମା। ଇନେ ମୁଇଁ ବିନା ପିଆଜ ରସୁଣରେ ଆଜି ରେସିପି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ ଆଉ ବହୁତ ହି ସୁଆଦିଆ ଲାଗବା ଖାଇବାର୍ ଲାଗି। ଆଲୁ ଆଡ୍ କରି ସାରଲା ପରେ ଆମେ 2ରୁ 3 ମିନିଟ୍ ପାଖାପାଖି ଭାଜିଦେମା। ଆଲୁକେ ଭଲ୍ କରି ଇନେ ମୁଇଁ 2ରୁ 3 ମିନିଟ୍ ପାଖାପାଖି ଭାଜି ଦେଇଛେଁ। ଏବେ ଆମେ ଇ ପଏଣ୍ଟରେ ଆଡ୍ କରିଦେମା ଜହ୍ନି, ଲାଉ। ଜହ୍ନି ଆଉ ଲାଉକେ ଆଡ୍ କରି ସାରଲା ପରେ ଭଲ୍ କରି ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ଭଲ୍ କରି କୁକ୍ ହେବାର୍ ଲାଗି ଟିକେ ଛାଡ଼ିଦେମା। ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ, 2 ମିନିଟ୍ ପାଖାପାଖି ହେଇଯାଇଛେ। ତ ଚାଲୁନ୍, ଇନେ ବାକି ଜିନିଷ୍ ସବୁ ଆମେ ଆଡ୍ କରିଦେମା। କଟା ଟମାଟୋ ଆଡ୍ କରିଦେମା। ଟମାଟୋକେ ଏନ୍ତା ବଡ଼ ସାଇଜ୍ର ମୁଇଁ ନେଇଯାଇଥିଲି, ଧୁଇ ସାରଲା ପରେ ଛୋଟ ଛୋଟ ଚପ୍ କରିଦେଇଥିଲି। ସେ ଟମାଟୋକେ ଇନେ ମୁଇଁ ଆଡ୍ କରିଦଉଛେଁ। ତାର୍ ସାଙ୍ଗେ ଆମେ ସ୍ୱାଦ ଅନୁସାରେ ନୁନ୍ ଆଡ୍ କରିଦେମା। ଆଉ ଇନେ ମୁଗ୍ ଡାଲିକେ ଆମେ ଯେନ୍ ଭିଜେଇକି ରଖିଥିଲୁ, ସେ ମୁଗ ଡାଲିକେ ଇନେ ଆଡ୍ କରିଦଉଛେଁ। ତାର୍ ସାଙ୍ଗେ ଆମେ ହଲ୍ଦି ପାଉଡର ବି ଦେଇଦେମା, କଶ୍ମୀରୀ ରେଡ୍ ଚିଲି ପାଉଡର ଦେଇଦଉଛେଁ, ଜିରା ପାଉଡର ହାଫ୍ ଚାମଚ, ତାର୍ ସାଙ୍ଗେ ଆମେ ଧନିଆ ପାଉଡର ହାଫ୍ ଚାମଚ ଦେଇଦେମା। ଆଉ ଇନେ 1/4 ଟି ସ୍ପୁନ୍ ଦେଇଦଉଛେଁ, ତରକାରୀ ମସଲା ଦେଇଦଉଛେଁ। ଏତ୍କି ମସଲା ଦେଇ ସାରଲା ପରେ ଆମେ ଆଉ ଥରେ ଭଲ୍ କରି ସବୁ ଜିନିଷ୍କେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ କଭର କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। ଆଉ ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ, ଆଉ ହାଫ୍ରେ କୁକ୍ ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଇନେ ମୁଇଁ ଇ ପଏଣ୍ଟରେ ଆଡ୍ କରି ଦଉଛେଁ କସୁରୀ ମେଥି। କସୁରୀ ମେଥି ଆଡ୍ କରି ସାରଲା ପରେ ବଡ଼ ଗିଲାସରେ 1 ଗିଲାସ ପାଖାପାଖି ଆମେ ଆଉ ଥରେ ଭଲ୍ କରି କୁକ୍ ହେବାର୍ ଲାଗି ଆମେ ପାଏନ୍ ଆଡ୍ କରିଦେମା। 1 ଗିଲାସ ପାଏନ୍ ଦେଇ ସାରଲା ପରେ ଭଲ୍ କରି ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ କଭର କରିକି ମିଡିୟମ ଫ୍ଲେମ୍ରେ 3ରୁ 4 ମିନିଟ୍ ପାଖାପାଖି କୁକ୍ ହେବାର୍ ଲାଗି ଛାଡ଼ିଦେମା। 4ରୁ 5 ମିନିଟ୍ ପରେ କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ। ଏବେ ମୁଇଁ ଇନେ ଗରମ ମସଲା ଆଡ୍ କରି ଦଉଛେଁ। ଗରମ ମସଲା ଦେଇ ସାରଲା ପରେ ଇନେ କଟା ଧନିଆ ପତ୍ର ଆଡ୍ କରି ଦଉଛେଁ। କଟା ଧନିଆ ପତର୍ ଦେଇ ସାରଲା ପରେ ସବୁ ଜିନିଷ୍କେ ଭଲ୍ କରି ଟିକେ ଏନ୍ତା ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ 1 ମିନିଟ୍ ପାଖାପାଖି କଭର୍ କରିକି ଏନ୍ତା କୁକ୍ ହେବାର୍ ଲାଗି ଛାଡ଼ିଦେମା। ତ ଇନେ 1 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ୍ ଭାବରେ ସବୁ ଜିନିଷ୍ କୁକ୍ ହେଇଯାଇଛେ। ତ ଦେଖିପାରୁଛନ୍ ନା ଆପଣମାନେ, ବହୁତ ହି କମ୍ ସମୟରେ ସୁଆଦିଆ ତରକାରୀ ରେଡି ହେଇଯାଇଛେ। ତ ଚାଲୁନ୍, ଫ୍ଲେମ୍କେ ମୁଇଁ ଅଫ୍ କରିଦଉଛେଁ ଆଉ ଗରମା ଗରମ ଆମେ ଭାତ ସାଙ୍ଗେ ସର୍ଭ କରିଦେମା। ତ ଆପଣମାନେ ବି ଭିଡିଓକେ ଏଣ୍ଡ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ ଆଉ ନିହାତି ଭାବରେ ଆପଣମାନେ ଇ ତରକାରୀକେ ଆପଣମାନେ ଇ ପ୍ରୋସେସରେ ଟ୍ରାଏ କରୁନ୍। ଗରମା ଗରମ ଭାତ ସାଙ୍ଗେ ଆପଣମାନେ ବି ଏନ୍ଜୟ କରିପାରବେ, ବହୁତ ହି ବଢ଼ିଆ ଲାଗବା ଆଶା କରବି। ଆଉ ଆଜିର ଏଇ ସୁଆଦିଆ ତରକାରୀର ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଇଥିଲେ ଲାଇକ୍ ଗୋଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଚାଲୁନ୍, ମୁଇଁ ରହୁଛେଁ। ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.